ସମକୁ ମୋର୍ ଜୁହାର୍, ଜୟ ମା ସମଲେଇ। ଆଉ ଭିଡିଓଟା ଆରମ୍ଭ କରୁଛେଁ କିନି ମୁଇଁ ସକାଲୁ ଲେ, ତ ଇଟା କିନି ଛାଡ଼ଖେଇ ଦିନର୍ ଭିଡିଓ ଏ। ଆଉ ଛାଡ଼ଖେଇ ବଏଲେ କିନି ଇଟା ଶନିବାର ଆଉ ସଂକ୍ରାନ୍ତି ଦିନ ତ ଏସୁର୍ ଛାଡ଼ଖେଇ ପଡ଼ିଥିଲା। କାର୍ତ୍ତିକ୍ ମାସ୍ର ପୁନି ଗଲା ଶୁକ୍ରବାର ଆଉ ଶନିବାର ଦିନ ଛାଡ଼ଖେଇ ସଂକ୍ରାନ୍ତି ବେଲେ ଗୁଟେ ଦିନେ ସଂକ୍ରାନ୍ତି ଦିନେ ଆଉ ଛାଡ଼ଖେଇ ଲୋକ୍ ମାନବେ କେଁ? ତ ହେଥିର ଲାଗି କିନି ରଏବାର୍ ଦିନ ସଭେ ଛାଡ଼ଖେଇଟା ମାନୁଛନ୍। ଆଉ ଆପଣମାନଙ୍କର୍ ଆଡ଼କେ କିନି ଛାଡ଼ଖେଇ କେନ୍ ଦିନ ମାନୁଛନ୍ ଯେ କମେଣ୍ଟରେ ବତାବେ। ତ ପ୍ଲିଜ୍ ଭିଡିଓକେ ଆଗକେ ଦେଖୁନ୍, ଯଦି ଭଲ୍ ଲାଗଲେ ଲାଇକ୍ଟେ କରୁନ୍, ଚ୍ୟାନେଲ୍ରେ ନୂଆ ବେଲେ କିନି ସବସ୍କ୍ରାଇବ୍ ଗୁଟେ ବି କରିଦଉନ୍। ତ ଆମର୍ ଘରେ କିନି ଆଜିର୍କା ନାସ୍ତାରେ ଦେଖୁନ୍ ଚଉଲ୍ ବରା। ତ ଇଟା ଆମର୍ ତିନି ଜଣକର୍ ଲାଗି ନାନୀ ବାଢ଼ିଛନ୍। ସାନ୍ ନାନୀ ଚଉଲ୍ ବରା ଇଟା ବାଢ଼ଲେ ଆରୁ ଚଟନି କରି, ଆଉ ବଡ଼୍ ନାନୀ କିନି ହେଟା ପେନ୍ କରି ଆନିକରି ରଖିନେଲେ, ଆଉ ଇହାଦେ ଭୁଜି କରି ଯିବେ। ତାକର୍ଟା ଆଜିର୍କା ହେବା ଛାଡ଼ଖେଇ ଭୁଜି। ତ ନାନୀ ଘରେ ଯେନ୍ କାର୍ତ୍ତିକ୍ ବୁଡ଼ୁଥିଲେ କିନି, ତ ତାକର୍ ସଭେ ଗ୍ରୁପ୍ ପାର୍ଟି, ତାକର୍ ପାର୍ଟି ବାଲେ କିନି ଆଜିର୍କା ଛାଡ଼ଖେଇ ଭୁଜି କରବେ। ତ ସେଥିର୍ ତୟାରୀ କିନି କେଲଠାନୁ ଲେ ତାକର୍ ଚାଲିଛେ। ବେଲେ ଆଜିର୍କା ଯିବେ ଛାଡ଼ଖେଇ ଭୁଜି କରି, ତ ନାନୀ ଜଲ୍ଦି ଟିକେ ଖେଇ କରି କିନି ରେଡି ହେଇଥିଲେ ନ, ଆଉ ସପ୍ଲାଏ ପେନ୍ ଦଉଥିଲା, ବେଲେ ପେନ୍ ଗରିଏ ହେଟା ଆନି ଦେସି ଯିମି ବୋଇଲେ। ଆଉ ଇହାଦେ ହେଟା ବାହାରଲେ ନ, ଆଉ ଇଟା ଆମେ ତିନି ଜଣ କିନି ଚଉଲ୍ ବରା ଆଉ ଚଟନି ଖାଉଛୁଁ। ତ ଦେଖୁନ୍, ଫୁଲ୍ ଗୁଟେ ଗୁଟେ ପ୍ଲେଟ୍ ପୁରା ତିନିଟା, ଆଉ ସଭେ ଖେଇଥିଲେ ନ, ଘରର୍ ବାପାକେ ଛାଡ଼ିକରି। ବେଲେ ବାପା କିନି ପଖାଲ୍ ଖାଏସନ୍ କିନି, ତ ହେଥିର ଲାଗି ମୁଇଁ ପଛେ ଖାଏମି ବଲସନ୍ ଯେ ତାକର୍ ଲାଗି ରଖିଦେଇଥିସୁଁ। ଆଉ ଛୁଆମାନେ, ମା, ତାପରେ ସଭେ ଖେଇଥିଲେ ନ। ଆଉ ଆମେ ଇହାଦେ, ଆଉ ଆମର୍ ବଂଶିକାର କିନି ବହୁତ୍ ଫେଭରେଟ୍ ଏ ଚଉଲ୍ ବରା। ତ ସେ ପୁରା ବହୁତ୍ ଖୁସ୍ରେ ଖାଏସି ଆଉ କିନି ୱାଓ ବୋଲବା ଦେଖିଦେବା କି। ତ ଆପଣମାନେ କିନି ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ମୁଇଁ ଆଜିର୍କା କିନି ଆପଣମାନଙ୍କର୍ ସାଙ୍ଗେ ବହୁତ୍ ବଢ଼ିଆ ଜିନିଷ୍ଟେ ସେୟାର କରମି। ଆଉ ଇହାଦେ କିନି ଟାଇମ୍ ହେଲାନ 10। ଆଉ ଦେଖୁନ୍, ଆଲୁ ସାରୁ ଭଜା ଇଟା, ଇଟା ଆଲୁ ଏ, ଆଉ ଇଟା ସାରୁ ଏ, ସମାନ ଦିଶି ଯାଉଛେ, ଜନା ନା ପଡ଼ବାର୍। ଆଉ ଇଟା ଦେଲ୍ ଟିକେ ନା ହେବାର୍ ତେଲ୍, ମୁଗ୍ ଦେଲ୍ ବସା ହେଇଛେ। ଆଉ ଇଟା ଆଉ ଚଟେଇ କିନି ଲଗେଇଛେଁ, ଇଟା ସରବାନ ଇହାଦେ ସାରୁ ଭଜା, ଆଲୁ ସାରୁ ଭଜା। ଆଉ କିନି ଇଟା ସାରୁ ଫେର୍ ଇଟା ଏତ୍କି ଫଡ଼ା ଅଛେ, ଇଟା ସୋନାଲି ତୁନ୍ ରାନ୍ଧବା, ପାତଲ୍ ଘଣ୍ଟା ଦେଇକରି। ଆଉ କିନି ସାନ୍ ନାନୀ ମାଛ୍ ବାଛୁଛନ୍, ବାପା ମାଛ୍ ଘିନି ଆନିଛନ୍ ବେଲେ କିନି ମାଛ୍ ରାନ୍ଧବେ। ଆଉ ଆଜିର୍କା ତ ଛାଡ଼ଖେଇ ଏ, ତ ବହୁତ୍ ଲୋକ୍ ଭୁଜି ମାନେ କରି ଯାଉଛନ୍। ତ ଏଟା ଆମର୍ ଛୁଆମାନେ ତ ନାଇଁ ଯାଇ, ବେଲେ ଗୁଟେ ଛୁଆ ଗାଁ ଯାଇଛନ୍, ଆଉ ଦୁଇଟା ଛୁଆ ଘରେ ଅଛନ୍। ଆର୍ ବନସିକାରଟା ତ ଛାଡୁନ୍। ଆଉ ଇଟା ଦେଖୁନ୍ କଦଲୀ, ଇଟା କିନି ଇହାଦେ ଚିପ୍ସ ବନାମି। ତ କଦଲୀ ଚିପ୍ସର ରେସିପି କିନି ଆପଣମାନଙ୍କର ସାଙ୍ଗେ ସେୟାର କରମି। ତ କେନ୍ତା କରି ବନାମି ଯେ କିନି ଆପଣମାନେ ଦେଖୁନ୍। ମୁଇଁ ଇଟା ୟୁଟ୍ୟୁବରୁ ଦେଖିଥିଲି କହୁନ୍ ତ। ତ ଏଜ୍ ବନାମି, କେଲ୍ ବନାମି, କେଭେ ବନେଇ ନାଇଁ ହୁଏ। ତ ଆଜିର୍କା ବନାମି କଦଲୀ ଚିପ୍ସ। ତ ଇଟା ସେ ହାଇବ୍ରିଡ୍ ବାଲା କଦଲୀ ଏ, ଦେଶୀଟା ନାଇଁ ସେ। ତ ଭିଡିଓକେ ଆପଣମାନେ ଦେଖୁନ୍। ତ ପହେଲା ଦେଖୁନ୍, କଦଲୀକେ କିନି ର ଛାଲିକେ ଛଡ଼େଇ ନଉଛେଁ। ଇଟା ସେ ଆଲୁ ଛଞ୍ଚା ଯେନ୍ ନ ଥିସି କେଁ, ତ ଇଥି ଛଡ଼େଇ ନଉଛେଁ। ତ ଆପଣମାନେ ଚାହିଁଲେ କିନି ପନଖିରେ ବି ଛଡ଼େଇ ପାରବେ କି ଯେ ଯେନ୍ଟା ବ୍ୟବହାର୍ କରସନ୍ ଚକୁରେ। ତ ମୁଇଁ ଇଟା ଆଲୁ ଛଞ୍ଚାରେ ଛାଲିକେ ଛଡ଼େଇ ନଉଛେଁ। ତ ଇ ରେସିପିଟା କିନି ମୁଇଁ ବହୁତ୍ ଦିନୁ ଆପଣମାନଙ୍କର୍ ସାଙ୍ଗେ ସେୟାର କରମି ବୋଲି ଭାବୁଥିଲି, ଏଜ୍ କରମି, କେଲ୍ କରମି। ତ ହେନ୍ତା ହେସିନ, କାଣା ଗୁଟେ କରମି ବଏଲେ କିନି ସେଥିର୍ ଲାଗି ଟାଇମ୍ ବି ଦରକାର୍ ଆଉ ସେନ୍ତା ସୁବିଧା ହେଲେ ଯାଇକିରି। ତ ଆଜିର୍କା କିନି ଜଲ୍ଦି ଟିକେ ଆମର୍ ରନ୍ଧାବଢ଼ା ସରୁଥିଲାନ। ବେଲେ ଆଜିର୍କା ଠିକ୍ ହେବାନ ଇଟାକେ ବନାମି ବୋଲିକିରି ଭାବଲି। ଆଉ ଇଟା ୟୁଟ୍ୟୁବରେ କିନି ଦେଖିଥିଲି ଇ ଭିଡିଓଟା, ଆଉ ବନାମି ବୋଲିକିରି ବହୁତଟେ ଇଚ୍ଛା ଥିଲା। ତ ଆଜିର୍କା ଦେଖୁନ୍ ବନଉଛେଁ। ତ ଇଟା କିନି କଦଲୀର କୁରକୁରି ବି ଆପଣମାନେ କହିପାରବେ। ଆଉ ଇ ଜିନିଷଟା କିନି ବନାଲେ ଛୁଆମାନେ ବି ବହୁତଟେ ପସନ୍ଦ କରବେ। ତ ଆପଣମାନେ ଥରେ ଜରୁର ଟ୍ରାଏ କରବେ। ଇଟା ଦେଖୁନ୍, ସବୁ କଦଲୀକେ ଛାଞ୍ଚି ଦେଲି। ଆଉ ଇ ସାଇଡ୍କେ ଟିକେ ଆଉ ଇଟାକେ ଟିକେ କିନି ଇହାଦେ ପନଖି ନାଇଁ ହେଲେ ଚକୁରେ କାଟିଦେମି। ତାପରେ ଧୁଇ ଧୁଆ କରିକିନି ଆପଣମାନଙ୍କୁ ଫେର୍ ଦେଖଉଛେଁ। ତ ଇଟା କିନି ଦେଖୁନ୍, ପେନ୍ରେ ଧୁଇ ଧୁଆ ନେଲି କଦଲୀକେ ଆଉ ପ୍ଲେଟ୍ ଗୁଟେରେ ହେଟା ଛାନି କରି ରଖିନେଲି। ଆଉ ତାପରେ କିନି କଢ଼େଇରେ ହେଟା ତେଲ୍ ବସା ହେଇଛେ। ଆଉ ଇଟା ଯେନ୍ ସେ ସ୍ଲାଇସ୍ର ଛଞ୍ଚ ନାଇଁ ଥିସି କେଁ, ତ ଆଲୁ ଚିପ୍ସ କି ସଲାଡ୍ ବନାଲେ ଯେନ୍ କରସୁଁ ଯେ, ତ ହେନ୍ତା ଛଞ୍ଚା ଥି ଦେଖୁନ୍, ଇଟା କିଛି ବିନ୍ ଦେଇକରି ସାଦା କଦଲୀକେ ଇଟା ତେଲ୍ କିନି ଗରମ୍ ହେଇଯିବା କି ଇଟା ଏନ୍ତା କରି ନଉଛେଁ ଦେଖୁନ୍। ଆଉ ଗୁଟେ କଦଲୀ ଦେଖୁନ୍ କେତେ ହେଲାନ ଯେ। ତ ଇଟା କିନି ମାତ୍ର ନଅଟା କଦଲୀ ଏ, ଛୋଟ୍ ଛୋଟ୍ ବଡ଼୍ କରି। ତ ବହୁତ ସବୁ ଛୋଟ୍ ଛୋଟ୍ଟା ଏ କହୁନ୍ ତ। ତ ଆଠ୍ ନଅଟା କଦଲୀ ଥି କିନି ବହୁତ ସାରା ଚିପ୍ସ ପୁରା ବନିଛେ। ତ କୁରକୁରେ, ଇଟା କଦଲୀର କୁରକୁରେ କହେଲେ ବି ଆପଣମାନେ ହେବା। ଆଉ ଛୁଆମାନେ ତ କଦଲୀକେ ହେତେ ଭାରି ପସନ୍ଦ ନା କରନ୍, ତ ଆପଣମାନେ କିନି ଏନ୍ତା କରି କରି ଛୁଆମାନଙ୍କୁ ଦେଇପାରବେ। ଆଉ ଇଟା କିନି ଡବା ଥି ରଖି କରି କିନି କେତେ ଦିନ ଖାଏଲେ ବି ଚଲବା। ତ ଥରେ ଜରୁର ଟ୍ରାଏ କରି ଦେଖବେ। ମୋର୍ ବି କରବାର୍ ମନ୍ ଥିଲା, ଆଉ ଆମର୍ ବଂଶିକା କିନି କେତେନି କେତେ ମନ୍ କଲା, ମୁଇଁ ଖାଏବା କିନି ବୋଲୁଥିଲି। ତ ବଂଶିକା ବି କିନି ଖାଏଲା, ସଭେ ଦୁଇ ଦୁଇଟା ଖେଇ ଦେଖଲେ, ସଭେ କିନି କେତେ ଭଲ୍ ଲାଗୁଛେ ବୋଇଲେ। ତ ଇଟା କିନି ଦୁଇଟା କଦଲୀ ଦେଖୁନ୍ କେତେ ହେଇଗଲା। ଆଉ ଇଟାକେ କିନି ପୁରା ଏନ୍ତା ଖୁଡୁର୍ ଖୁଡୁର୍ କରବାର୍ ତକ୍ ଲେ ଛାନବାର୍ ଟା ଏ, ଆଉ ପତଲା ପତଲା ବେଲେ ବହୁତ ଜଲ୍ଦି ବି ହେଇଗଲା। ତ ଇଟା ଖୁଡୁର୍ ଖୁଡୁର୍ ପୁରା ଜାନି ବି ହେଇଯାଉଥିଲା ଏନ୍ତା ଛାନଲା ବେଲକେ। ଆମେ ଯେନ୍ତା ଚଉଲ୍ ବରି କି କାକଣା ନା ଛାନସୁଁ କେଁ, ଯେନ୍ତା ସାଉଣ୍ଡ ହେସି, ହେନ୍ତା ପୁରା ସାଉଣ୍ଡଟା ହଉଥିଲା। ଦେଖୁନ୍, ଇଟା କିନି ଗୁଟେ ଚଟୁ ହେଇଗଲା ଥରେ ଗଟ୍ଟା। ତ ଇଟା କିନି ଭିଡିଓ ଇଟା ସୋନାଲି କରିନଥିଲା, ତାପରେ ଇଟା ହେଲେ ଯାକର୍ ଫେରି କରେଇଥି ସାରୁ ତୁନ୍ ରାନ୍ଧବା। ତ ଦେଖୁନ୍, ଇଟା ସବୁକେ ଇଟା ଚଟୁରେ ଇଟା ଛାନି ଦଉଛେଁ। ଆଉ କେନ୍ତା ସାଉଣ୍ଡ ହେବା, ଆପଣମାନେ ବି ଶୁନି ଦେଖବେ। ଇ ସେ ଗୁଟେ ଜାଗା ଥି କିନି ଇଟାକେ ଇହାଦେ ରଖିନେମି, ତ କେନ୍ତା ସାଉଣ୍ଡ ହେବା ଦେଖବେ ଆପଣମାନେ। ତ ପୁରା କିନି କୁରକୁରି ଏନ୍ତା ପୁରା ଲାଗୁ ବି ଥିଲା। ତ ଏଇ ଜିନିଷଟା କିନି ଆପଣମାନେ ବନାଲେ ନ କିନି ଯେ ବି କମେଣ୍ଟରେ ବତାବେ, ଯଦି ବନାଲେ ନ ବେଲେ। ଆଉ ଦେଖୁନ୍, ଏଟା କିନି ତିନ୍ ଚଟୁ ହେଲା। ତ ପୁରା କେନ୍ତା ସାଉଣ୍ଡ ଆସୁଛେ ଦେଖୁନ୍, ପୁରା ଝୁରଝୁରା ଚିପ୍ସ ଏନ୍ତା। ଦେଖୁନ୍, ପୁରା ଝୁରଝୁରା ହେଇଛେ ଏଇଟା। ତ ଇଥି ଇହାଦେ କିନି ନୁନ୍ ମିର୍ଚା ଦେଇକରି ତାର୍ ପାଗ୍ କର୍ମା। ତ ଦେଖୁନ୍, ଇଟା କିନି ମାତ୍ର ଛୋଟ୍ ଛୋଟ୍ ଆଠଟା କଦଲୀ ଥି ବହୁତ ସାରା ଚିପ୍ସ ପୁରା। କେତେ ଟଙ୍କା ଇଟା ହେବା କହ ମାମାଲି? ତ ଇଟା କିନି ମୁଇଁ ଆମର୍ ମାମାଲିକେ ବଏଲି, କେତେ ଟଙ୍କାର କୁରକୁରି ହେବା ଗୋ ଇଟା ବୋଲିକରି କହେଲି ଯେ 100 ଟଙ୍କା ବୋଲିକରି କହେଲେ। ତ ପୁରା ସତେ 100 ଟଙ୍କା ହେଇଯିବା। ଆଉ ଆଲୁ ଚିପ୍ସର ପକେଟ୍ ମାନକେ ତ 5 ଟଙ୍କାର, ଆପଣମାନେ ବି ଜାନୁଥିବେ କେତେ ଥିସି ଯେ, ପୁରା ବହୁତ କମ୍ ଥିସି, ଚାର୍ ପାଞ୍ଚ ଫଡ଼ା ଏନ୍ତା ଥିସି। ତ ଇଟାକେ ଦେଖୁନ୍, ଇହାଦେ ପାଗ୍ କରୁଛେଁ। ତ ସାଦା ତ ଛାନିଥିଲି। ଆଉ କିନି ଇଥି ତାପରେ ଇଟା ଜିରା ପାଉଡର ଟିକେ ଆଉ ମିର୍ଚା ଗୁଣ୍ଡ ଟିକେ ଦେଇଦେଲି, ଆଉ ତାପରେ ନୁନ୍ ଦେଇ ଦଉଛେଁ। ତ ଆପଣମାନେ ଚାହିଁଲେ ଏଇଥି କିନି ମିଟ୍ ମସଲା କି ଗରମ ମସଲା ଟିକେ ବି ଦେଇପାରବେ। ତ ସେଟା ତ ପାଖେ ନଥାଇ, ଯେନ୍ଟା ଥିଲା ସେଟା ଦେଇନେଲି। ଆଉ ଏତ୍କି ଥି ବି କିନି ବହୁତଟେ ସ୍ୱାଦ୍ ପୁରା ଲାଗୁଥିଲା। ତ ଏଇଟା କିନି ସବୁ ପୁରା ଇହାଦେ ମିଶେଇ ନଉଛେଁ ଦେଖୁନ୍। ଆଉ ଏଇଟା କିନି ରଖିକରି ଡବା ଗୁଟେ ଥି ଆପଣମାନେ ବି କେତେ ଦିନ ତକ୍, ଦିନାଦୁ ଏନ୍ତା 10-15 ଦିନ ବି ଖାଇପାରବେ। ଆଉ ବି ଆଗ୍କେ ରଖିଲେ ବି ଚଲବା ବାଗିର୍ ଲାଗୁଛେ ମତେ। ତ ଥରେ କିନି ଜରୁର ଆପଣମାନେ ଆପଣମାନଙ୍କର ଛୁଆମାନଙ୍କର ଲାଗି ଟ୍ରାଏ କରବେ। ଘିନି ଆନବାର୍ ନୁ ଲେକିନି ନିଜେ ବନେଇକରି ଯେନ୍ଟା ହେଇପାରୁଛେ ଖାଏଲେ କିନି ବହୁତ ବଢ଼ିଆ। ତ ଦେଖୁନ୍, କେତେ ସୁନ୍ଦର ପୁରା କେତେଟେ ବନିଛେ ଯେ। ତ ଭିଡିଓ କେନ୍ତା ଲାଗଲା ଯେ କମେଣ୍ଟରେ ବତାବେ। ଭିଡିଓକେ ଇନ ରଖୁଛେଁ, ବାଏ।